ଆଜି କଥାବାର୍ତ୍ତା ହେମା ଆମେ ଗୁଟେ ଜିନିଷ୍କେ ନେଇକରି, ଯେନ୍ଥିକି ବହୁତ ସାରା ୟୁଟ୍ୟୁବରେ କଣ୍ଡିସନ୍ ଚାଲିଛେ, ଏଥିରେ ଗ୍ରୋ ହେବା ବହୁତ ମୁସ୍କିଲ୍ ଏ। ତ ଆପଣମାନେକେ ଭଲ୍ ଲାଗୁଛେ ବେଲେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲ, ଆର୍ ନାଇଁ ହେଲେ ଚୁପଚାପ୍ ବସିଥିଅ। ସେଥିର୍ଲାଗି ମୁଇଁ କହେବାକେ ଚାହେବି, କମ୍ପିଟିସନ୍ ହେଇଯାଇଛେ ୟୁଟ୍ୟୁବରେ ଗ୍ରୋ କରବାର୍ ଲାଗି। ଯେ ଗ୍ରୋ କରବାର୍ ଲାଗି ଚାହେସି, ତାକେ ନାଇଁ ମିଲେ, ଆଉ ଯେ ଗ୍ରୋ ନାଇଁ କରେ, ତାର୍ ସବସ୍କ୍ରାଇବର୍, ୱାଚ୍ ଟାଇମ୍ ସବୁ ବଢ଼ି ଯାଏସି। ତ ଆଶା କରୁଛେଁ ମୁଇଁ ଆପଣମାନେକେ ବି ୟୁଟ୍ୟୁବ୍ ଚ୍ୟାନେଲ୍ରେ ସଉକ୍ ଥିବା, ହେଲେ କେତେ ଦିନ ହେଲା ଭିଡ଼ିଓ ନାଇଁ ଆବାର୍। ଦେହ ଟିକେ ଭଲ୍ ନାଇଁ ନା, ପୁରା ଜର୍ ଜର୍ ହଉଛେ। ତ ସେଥିର୍ଲାଗି ମୁଇଁ ଭିଡ଼ିଓ ଫିଡ଼ିଓ ବି ବନେଇ ନାଇଁ ପାରବାର୍, ଘରେ ଅଛେଁ, ଘରେ ଏଇଟା ଗୋଟେ ଭିଡ଼ିଓ ବନଉଛେଁ ଖାଲି, କେନ୍କେ ଯାଇ ବି ନାଇଁ ହେବାର୍, କିଛି ନାଇଁ। ଆଉ କାଣା କହେବି ତମକେ, ସେଥିର୍ଲାଗି ଆପଣମାନେ ଦେଖିକରି ଟିକେ ଭିଡ଼ିଓ ଫିଡ଼ିଓ ମାନେ ବନାହନ୍। ଆଉ 2 ଦିନ ହେଲା ଯେ ସବୁ ଇନଷ୍ଟାଗ୍ରାମ୍, ଫେସବୁକ୍ ବନ୍ଦ ଅଛେ ବୋଲି କହୁଥିଲେ, ହେଲେ ବନ୍ଦ ତ ନାଇଁ ନା, କେତେ ଘଣ୍ଟା ଲାଗି ବନ୍ଦ ଥିଲା। ତ ଆପଣମାନେ ବି ଦେଖନ୍ ତମର୍ ଚ୍ୟାନେଲ୍କେ ବନ୍ଦ ଅଛେ କି କେନ୍ତା ଯେ, 2 ଦିନ ଲାଗି ସର୍ଭର ତ ବନ୍ଦ ଥିସି ଏକା ଥିସି। ତ ଫ୍ରେଣ୍ଡସ୍, ମୁଇଁ ଷ୍ଟାଣ୍ଡ ବି ଆନିଛେଁ, ହେଲେ ଷ୍ଟାଣ୍ଡ ନି ନିକଲି ପାରବାର୍। ଏତେ ଷ୍ଟାଣ୍ଡ ଫିଷ୍ଟାଣ୍ଡ ଲଗେଇକରି ଭିଡ଼ିଓ ବନାବାଟା, ଏବେ ଦେହ ଟିକେ ଭଲ୍ ନାଇଁ ନା, ସେଥିର୍ଲାଗି ନାଇଁ ବନାବାର୍। ଯେ ଆପଣମାନକେ ମୁଇଁ ରିକ୍ୱେଷ୍ଟ କରୁଛେଁ, ଯେତେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛ, କରବା କି କର, ଯେତେ ଦିନ ଯାଉଛେ। ଏବେ ତ ଗୋଟେ ଖେଲ୍ ଭଲିଆ ହେଇଯାଇଛେ ୟୁଟ୍ୟୁବ୍ ଚ୍ୟାନେଲ୍ ବି, କିଏ ଜିତଲା କିଏ ହାରଲା ଭଲିଆ ହେଇଯାଇଛେ। ତ ମୁଇଁ ଆଶା କରୁଛେଁ ଯେ ମୁଇଁ ତମକେ ନାଇଁ କହେଁ ଯେ ନାଇଁ କର, ବନ୍ଦ ନାଇଁ କର ବୋଲି। ଗୋଟେ ଲୋକକେ ମୋଟିଭେସନ୍ ଦେବାର୍ କଥା ଯେ ଭଲ୍ ଲାଗୁଛେ ଏଟା ସେଟା ବୋଲିକରି। ତ ଆପଣମାନକେ ଆଶାକେ ମୁଇଁ ନାଇଁ ଛାଡ଼େଁ। ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛ ବେଲେ ବନାହ ଗୋଟେ ଭିଡ଼ିଓ, ହେଲେ ବହୁତ କଣ୍ଡିସନ୍ ଏ ବନାବାଟା ବି। ସିଆଡ଼େ ଇଆଡ଼େ ବୁଲୁଥ, କହିଦେଲେ ନି ହେ, 4 ବର୍ଷ 5 ବର୍ଷ ହେଲେ ବି ଗୋଟେ ଲୋକର୍ ମନିଟାଇଜ୍ ନାଇଁ ହେବାର୍ ବେଲେ ଆର୍ ସେଥି ଆର୍ କାଁ ବୋଲି କହେବି ତା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଜର୍ ଫର୍ ହେଇଯାଉଛେ, ବେଶୀ ଭିଡ଼ିଓ ବି ନାଇଁ ବନେଇ ପାରେ ମୁଇଁ। ଏମର୍ଜେନ୍ସି ଲାଗି ନାଇଁ ବନାଲେ ବି ଚଲେନି। ତ ଆପଣମାନେ ଦେଖୁଛ ଭିଡ଼ିଓକେ ବେଲେ ଟିକେ ସପୋର୍ଟ କରବ, ଆଉ ସେୟାର କରବ। କେନ୍ ଦିନ ହେବା ତ ହେବା ମନିଟାଇଜ୍, ଆଉ କାଁ କର୍ମୁ ତା। ଯେତେ ଦିନ ଯାଉଛେ ଚାଲୁଥାଉ ଆରି। ତ ରହେସି ଫ୍ରେଣ୍ଡ, ଆଜି ଲାଗି ଏତ୍କି ଭିଡ଼ିଓ ଏକା। ଖାସି ଖୁସା ବି ହେଇଯାଉଛେ।